to my YouTube channel. ଆପଣମାନେ ସମସ୍ତେ କେନ୍ତା ଅଛନ୍? I think ସବ୍ ବହୁତ ହି ବଢ଼ିଆ ଥିବେ, ଆଉ ମୁଇଁ ବି ବହୁତ ହି ବଢ଼ିଆ ଅଛେଁ। ତ ଆଜି ହଉଛେ ନୂଆଖାଇ, ତ ସବକେ ଫାର୍ଷ୍ଟ ହ୍ୟାପି ନୂଆଖାଇ। ତ ଆଜି ହଉଛେ ନୂଆଖାଇ, ଏଟା ତ ସମସ୍ତେ ଜାନିଥିବେ। ତ ନୂଆଖାଇ ହଉଛେ ଯେନ୍ଟା କି ଆମର୍ ପଶ୍ଚିମ ଓଡ଼ିଶାର ସବୁଥିରୁ ବଡ଼୍ ପରବ୍, ଯେନ୍ଟା କି ବହୁତ ବଢ଼ିଆ ସେ ଧୁମଧାମ ସେ ସବ୍ ମନାସନ୍, ହେଲା। ମାନେ ଯେତେ ଦୁରିଆ ଭିଲା ଯେ ବି ସବେ ଏକା ସାଙ୍ଗେ ନୂଆଖାଇଟା ସବ୍ ଏକା ସାଙ୍ଗେ ହିଁ ମନାସନ୍। ତ ଆଜିର ଭିଡିଓରେ ମୁଇଁ ଆପଣମାନଙ୍କର ସାଙ୍ଗେ ଆମେ କେନ୍ତା କରି ନୂଆଖାଇ ମନାଲୁ, କେନ୍ତା କରି ମନାମୁ ଯେ, ମୁଇଁ ସେଟା ଭିଡିଓରେ ବତାବି। ଆଉ ଭିଡିଓକେ ଆପଣମାନେ ସମସ୍ତେ ପ୍ଲିଜ୍ ଲାଷ୍ଟ ତକ୍ ଦେଖିବେ। ଆଉ ଯଦି ମୋର୍ ଭିଡିଓଟା ଭଲ୍ ଲାଗଲା ତ ଗୁଟେ ଲାଇକ୍ କରବେ, ସେୟାର କରବେ ଆଣ୍ଡ ସବସ୍କ୍ରାଇବ୍ ବି କରିଦେବେ। ତ ଜଲ୍ଦି ଜଲ୍ଦି କିନା ଚାଲ ଭିଡିଓକେ ଷ୍ଟାର୍ଟ କରିବା। ନୂଆଖାଇ ବାରେରେ ମୁଇଁ କାଣା ବତାମି? ନୂଆଖାଇ ବାରେରେ ଆପଣମାନେ ସମସ୍ତେ ବହୁତ କିଛି ଜାନିଥିବେ, ଲେକିନ୍ ମୁଇଁ ଯେନ୍ତା ଜାନିଛେ, ମୋର୍ ପଏଣ୍ଟ ଅଫ୍ ଭ୍ୟୁ ଦେଇକିନା ମୁଇଁ ସିଓର ବତାମି। ତ ନୂଆଖାଇ ହେଉଛେ ଫାର୍ଷ୍ଟ ଆମର୍ ପଶ୍ଚିମ ଓଡ଼ିଶାର ବହୁତ ବଡ଼ ପରବ୍ କି ମାନେ ନୂଆଖାଇ ଆସୁଛେ ବେଲେ ଘରର୍ କାମ୍ ଧାମ୍ ଟିକେ ବହୁତ ବଢ଼ି ଯାଏସି, ପାଗଲ୍ ହେଇଯିବ ଘରର୍ କାମ୍ ଧାମ୍ କରିକିନା। ହେଟା ଆପଣମାନେ ବି ଜାନିଥିବେ ସଭେ। ବହୁତ ମାନେ କଲର୍ ବୋଲର୍ କରିକିନା ମଜା ମୁଜି କାକଡ଼ା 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 ଆର୍ ବି ସବୁ ପୁରା ଘରର୍ ତିଖି ନିଖିନ ସବୁ ସଫା କରସନ୍, ନୂଆ ଡ୍ରେସ୍ ଘିନସନ୍, ସବୁ ନୂଆଟା, ନୂଆ ନୂଆ। ଆଉ ବି କାକଡ଼ା ଘିନସନ୍ ନା, ଧାନ୍ ଧୁନି, ସେ ପତର୍ ପୁତ୍ରା। ତ ହେନ୍ତା ସବୁ ନୂଆ ନୂଆ ଜିନିଷ୍ ପତର୍ ଘିନିକିନା ମନାସନ୍ ନୂଆଖାଇ। ତ ଚାଲ ଦେଖମା ଘରେ ସମସ୍ତେ କାଣା କାଣା କରୁଛନ୍ ଯେ। ଆଉ ଏଇଟା ଦେଖୁଥିବ, ମୋର୍ ଦୁଇ ଦିଦିମାନେ ଏଇଟା ନାସ୍ତା କରୁଛନ୍। ଏବେ ଟାଇମ୍ ହେଇଯାଇଛେ 10, ତ ଏଇଟା ନାସ୍ତା କରୁଛନ୍। ଆଉ ଇଟା ଇହାଦେ ପଲେଇଛେ ମୋର୍ ଦିଦି ପୂଜା ପାଠ୍ କରି, ଯେ କି କେଭେ ପୂଜା ପାଠ୍ କରେନି, ସେ ଆଜ୍ କରୁଛେ ପୂଜା। ବାଃ! ଇଟା ମୋର୍ ଦିଦି ଇଟା ପୂଜା ପାଠ୍ କରୁଛେ, ଭଗବାନ୍ ମାନଙ୍କୁ ଗୁଧେଇକିନା ଭଲସେ ରଖୁଛେ ଆଉ ପୂଜା କରୁଛେ। ତ ଆର୍ କିଏ କିଏ କାଣା କାଣା କରୁଛନ୍ ଯେ ଦେଖମା ଚାଲୁନ୍। ତ ଇଟା ମୋର୍ ମା ଇଟା କାଣା କାଟୁଛେ, ଝୁଲେ ଆଲୁ କାଣା ଅଛେ। ତ ମତେ ବତଉଛେ, ଏତେ ବେଲେ ସେ ଭିଡିଓ ନି ବନା, ମୁଇଁ ଭଲସେ ଟିକେ ରେଡି ଫେଡି ହେସି, ଫିର୍ ଭିଡିଓ ବନାବୁ, କେନ୍ତା କେଚକେଚା ଦିଶୁଛେ ଘର୍ ତକ୍ ଆର୍ ଭିଡିଓ ବନଉଛୁ କହୁଛେ। ତ ମୁଇଁ ମାକେ କହୁଛେ, କିଛି ନାଇଁ ହୁଏ ଗୋ ମା, ଚଲବା ବୋଲିକିନା ଫିର୍ ଇଟା ଭିଡିଓ ଷ୍ଟାର୍ଟ କରିଦେଇଛେ ବନାବାର୍। ଦିଅ, ମ୍ୟାଗି ଖାଏମି। ସବୁ ଭଲସେ ରଖ। ହେଁ? ବାଃ, ବାଃ। ଏ ବା ବର୍ଷା। ପାଗଲକୁ ଟିକେ ଦେଖ, ଆମର୍ ବାବୁ ଏଟା ରେଡି ଫେଡି ହଉଛେ ବୁଲି ଯିବାର୍ ଲାଗି। କେଚଡ଼ା ଗଦା ଏ ଆମର୍ କିଚେନ୍ଟା। ଡବା ମାନେ ଖାଲି ଟିକେ ଭଲସେ ସାଇଜେ ସାଇଜେ ଅଛେ ଦେଖ। ବାସନ ଷ୍ଟାଣ୍ଡ ଗୁଟେ ଖୁରିକିନା ନାଇନ, ସବ୍ ତଲେ ଇଟା ପକା ହେଇଛେ। ରହ, ରହ, ରହ। ବର୍ଷା ଦେଖ, ବରଗଡ଼େ ଧୁମ୍ ବର୍ଷା ହଉଛେ, ଲାଇନ୍ ପଲେଇଛେ। ମୋର୍ ଖାନା ପିନା ସବୁ ରେଡ଼ି ହେଇଗଲାନ। ଭୋକ୍ ବି ବହୁତ ଲାଗୁଥିଲା ହେଦିନ। ତ ଇଟା ସବୁ ଖାନା ପିନା ସବୁ ରେଡ଼ି ହେଇଗଲାନ। ଫଟୋ ଫଟୋ ହେମୁ, ଖାଇମୁ। ତ କେନ୍ତା କେନ୍ତା କରୁଛୁ ଆଗକେ ଭିଡ଼ିଓ ଦେଖୁ ତ। ତ ଆମର୍ ଘରେ ଯେତେ ବି ଅଛନ୍, ମାନେ ଆମର୍ ଫ୍ୟାମିଲି ମେମ୍ବର୍ସ, ସବକର୍ନୁ ବଡ଼୍ ହଉଛନ୍ ବାପା। ତ ବାପା ଇଟା ଖୁଡ଼ା ଚୁଡ଼ା ଦଉଛନ୍। ତ ଦେଖୁଥାଉନ୍। ନୂଆଖାଇଟା ଦିନେ ହେସି, ବାକି ତାର୍ ମାନେ 8 ଦିନୁ ସେ ନୂଆଖାଇ ଲାଗି ପୁରା ମାସେ ଆଗରୁ ସେ ସବ୍ ରେଡ଼ି ବେଡ଼ି ହେଇଥିସନ୍ ନ। ଘରର୍ ତ ଏତେ କାମ୍ ଥିସି ନାଇଁ କହ। ଘର୍ ଝାଡ଼ୁ କର, ଝରା ଝୁରି କର, ସେ ଡବା ଡୁବି କାଁ କାଣା ସଫା ସୁଫି, ପୁରା ବହୁତ ଛୋଟ୍ ନୁ ସେ ବଡ଼୍ କାମ୍ ସବୁ ସବୁ କରସନ୍। ଦିନେକର୍ ଲାଗି ଖାଲି ସେ ଦିନଟା ପୁରା ଏତେ ଜଲ୍ଦି କଟିଯିବା ଯେ ନାଇଁ କହ। ବାକି ସେ ଦିନେ ବି ବହୁତ ହି ବଢ଼ିଆ ଲାଗ୍ସି। ମାନେ ଯାହାର୍ ତ ବଡ଼୍ ଫ୍ୟାମିଲି ଅଛନ୍, ଜହର୍ ଲୋକ୍ ବାକ୍, ସେମାନଙ୍କୁ ବହୁତ ବଢ଼ିଆ ଲାଗୁଥିବା। ଆମର୍ ସାଧା ଦିନ ଯେନ୍ତା, ନୂଆଖାଇ ଦିନ ବି ହେନ୍ତା ଏ। ଖାଲି ଏତ୍କି ଏ ଯେ ନୂଆଖାଇ ଦିନ ଟିକେ ଆମେ ନୂଆ ଡ୍ରେସ୍ ପିନ୍ଧସୁଁ ଆଉ ରନ୍ଧାବଢ଼ା ଟିକେ ବେଶୀ କରସୁଁ। ବାକି ସବୁ ସମାନ ଏ, ହେନ୍ତା ଲାଗ୍ସି ଆମର୍। କମ୍ ଲୋକ୍ କାଁ କରବା? ତ ଇଟା ହଉଛେ ମୋର୍ ମଝିଆ ଦିଦି, ଯେ କି ବାହାରେ ଜବ୍ କରସି। ଆଉ ଇ ପ୍ରାୟ ନୂଆଖାଇରେ ମତଲବ୍ ଛୁଟି ମିଲଲେ ଆଏସି, ନି ତ ନି ଆସେ। ତ ଇଟା ତାର୍ ଲାଷ୍ଟ ନୂଆଖାଇ ହେବା, ଆର ବର୍ଷ ସେ ତାର୍ ଶାଶ୍ ଘରେ ମନାବା। ତ ହେଥିର୍ ଲାଗି ଇଟା ଲାଷ୍ଟ ନୂଆଖାଇ ବୋଲି ଇଟା ଆସିଛେ। ଶାଢ଼ୀ କାଏଁ ଯେ ପିନ୍ଧିଛେ ଭାବୁଥିବେ। ଶାଢ଼ୀ ଏଥିର୍ ଲାଗି ପିନ୍ଧିଛେ କି ଯେ ଶାଢ଼ୀ ହଉଛେ ତାର୍ ନୂଆଖାଇର ଖଞ୍ଜା, ଯେନ୍ଟାକି ତାର୍ ଶାଶ୍ ଘରେ ଦେଇଛନ୍। ତ ହେଥିର୍ ଲାଗି ତାର୍ ଶାଶ୍ ଘରର୍ ଶାଢ଼ୀ ପିନ୍ଧିକିନା ନୂଆ ଖାଉଛେ। ଇନୁ ଘେ ଦୁଇ ମା ଝି କାନ୍ଦି ପକାଲେ ଲାଷ୍ଟ ନୂଆଖାଇ ବୋଲିକରି। ଡ୍ରାମା କରୁଛନ୍। ଆଉ ଇଟା ହେଉଛେ ମୋର୍ 3 ନମ୍ବର୍ ଦିଦି, ଯେନ୍ଟାକି ମୋର୍ ଉପରଟା, ଆଉ ଇ ଘରେ ହିଁ ରହେସି ଆମର୍। ସେ ଚୋର୍ ପୁଲିସ୍ ଖେଲଲା ବେଲେ କେନ୍ତା ହେଇଥିଲା? ଶୁଭମର ପାଲି କେନ୍ତା ହେଇଥିଲା ଚୋର୍ ପୁଲିସ୍ ଖେଲଲା ବେଲେ? ଏ ମୋର୍ ଭିଡିଓ ଟିକେ ବନେଇ ଦେ ବୁଆ। ଆରେ ଭିଡିଓ ବନା ବୁଆ। ଇନ କାଁ ଗୁଟେ ରଖି ନେଇ କରି ଭିଡିଓ। ଇବାର ଇନୁର ପୋଜ୍ ବଢ଼ିଆ ଅଛେ ରେ, ଇଆଡୁ ରେ ଭିଡିଓ ବଢ଼ିଆ ଆଉଛେ। ଇଆଡୁ ଭଲ୍ ଆଉଛେ ବିନି, ଇଆଡୁ ଭିଡିଓ ବନା। ନା, ନା, ସବକଡ଼ା। ହଁ। देखा रे यार, पतली है। इनके देखा। हो गया। ବାବୁ। ଇଟା ହେଉଛେ ଆମର୍ ଘରର୍ କଲି, ଉତ୍ପତିଆ, ଆର୍ ବି କାଁକାଣା କାଁକାଣା ଯେନ୍ ବହୁତ୍ ଉତ୍ପାତ୍ ହେସି। 1 ନମ୍ବର୍ କଲି ବେଲେ କଲି, ଇଟା ହେଉଛେ ଆମର୍ ବାବୁ। ନାଇଁ ବାବା, ବାବୁ। କେନ୍ତା ହଉଛେ ଦେଖ, ଭିଡିଓରେ ବି ଜନା ଯାଉଛେ ତାର ଉତ୍ପାତ୍। ମା'ଟା ମୂର୍ତ୍ତି ଅଧା ଟିକେ ବନାଇଛେ। ଚାଲ ସବେ ଫଟୋ ଟେ ହେମା, ତାପରେ ଭାତ ତୁନ୍ ଖାଏମା। Someone is calling. ଇ ବାବା ରେ, କାଏଁ ଏନ୍ତା କହୁଛୁ? ମୁଇଁ ରଖିଛେଁ। ମୋର୍ ବାପାକେ ତୁଇ ଛେକି ଦଉଛୁ ମା। ଇଏ ବାବୁର ହାତ ବୁସ୍କୁଆ ଦେ ସବକନୁ। ଖା, ତାପରେ ଜୁହାର କରସନ୍। କରମି ଯେ। ତାପରେ ଜୁହାର କରସନ୍। କରମି ଯେ। ଏ ବାବୁ, ଖାଇବେ ପିଇଲ? ତମର ଦାଦାକେ ଫୋନ୍ ଦିଅ ତ ଟିକେ। କାହିଁ ଯାଇଛ? ଜୁହାର କରିଦେ। ଜୁହାର କରବେ। ବାବୁ ଭାଇ, ଏ ଧର, ଧର ତ, ମୁଇଁ ବିନିକେ ଜୁହାର କରିବି। ଚାଲ, ସେ ରଖୁଛି, ପରେ କଲ୍ କର। ଠିକ୍ ଅଛି, ଏକଦମ କ୍ଲିୟର ଅଛି। କୃଷ୍ଣ, ଭଲ ନା, ଜଲଦି ଚାକରି କର। ଯିବା ଅନ୍ୟାୟ କରି ଭିଡିଓ। ଖୋଲି ଦେମା ନା, ପୋକର ପୋକ। କୃଷ୍ଣ, ଭଲ ଥା, ଜଲଦି। ଖୋଲି ଦେମା ମାନେ ପୋକ, ତାପରେ ଫଟୋ ଘିଚମା। ଏ ରେ, ଜୁହାର କରବୁ। ଯା, ଯା, ଜୁହାର କରବୁ, ଯା। शादी में क्यों आता है? ଏ ଅଟକି ଯା, ମତେ ବି, ମତେ ବି। नहीं, नहीं, आशीर्वाଦ, ଆଶୀର୍ବାଦ ଦେବି, ବସ୍। ନାଇଁ, ନାଇଁ, ଜୁହାର କର, ଜୁହାର କର। ଜୁହାର କର, ଭଲ ଥା, ଜଲଦି ଚାକରି କର। ଏ ମତେ, ର, ଏ ମତେ, ମତେ କର, ଏ ମତେ କର। ଏ ଭିଡିଓକେ ଭଲସେ ଦେଖ। ସିଧା କର, ସିଧା କର। ଇଆଡ଼େ ପକେଇଲେନୁ ଦୂରେ। दुश्मन के हाथ झुकने वाला। ଏ ନା ଆସି, ପାଦ ନା ଆସି। अभी सुनो का बात है। ତନା ମାନେ ଅଛେ କାଇଁ? अभी ବାବୁ ଭାଇ। ତନା କେନେ ରଖିଛ? ସେ ତନା ମାନେ। ଆମେ ତନା ମାନେ ସବୁ ପକ, ତାପରେ ଫଟୋ ଘିଚମା ବସ୍। ହେଲା। କାଲି ପରସୋ। ମା, ମୁହଁ ଟିକେ ଇଆଡ଼େ ଦେଖ। ବାରିବୁଡ଼ା ସାନ। ତାପରେ ମୋରଟା ଧର, ଧର, ଧର। ଏ, କେନ୍ ବାହାରୁ। ଏ ବାବୁ। ବାହାରୁ। ବାବୁ, କୁଡ଼ା ଚୁଡ଼ା ଖେଲେ ଜୁହାର କରସନ୍। ମୁଇଁ ଶ୍ୱେତାକେ ଜୁହାର କରୁଥିଲି ଆଉ। କହ, କହ। ଏ, ଭିଡିଓ ଭଲସେ ବନାବ। କୁଣା ଚୁଡ଼ା ଖୁଆଲେ କରବା କଥା। ଏ ବାବୁ, ଜୁହାର କରିନୁ କେ? ଏ ବାବୁ। ତେ କହ ରେ, ତାକେ ରିନୁକେ ଜୁହାର କରବା ରେ। ଯା। ଏ ତୋର ଜିଜୁ ଆଉଛନ୍ କାଁ? ବରଗଡ଼ ଆଉଛନ୍। ନେ, କାଁ କର୍ମା କହ, ହେ, ଇତାକେ ଜୁହାର ନାଇଁ କରେ ବଏଲା। ସେଟା ଫିର୍ ବରଗଡ଼ କରବାର୍ କଥା। ହସ୍ପିଟାଲ ବି କାହିଁ? ସେଟା ବରଗଡ଼ ମଝି ଅଛି ନା। ଏ ଭାଇ, ମୁଇଁ ଏନ୍ତା, ଏ ଭିଡିଓ ଟି କାଟବୁ, ଏନ୍ତା ହାତ କେନ୍ ହସ୍ପିଟାଲରେ? ଏ ମା, ଚାଲ। ସ୍ୱାଗ ଶୁଭମ, ଫଲୋ କରବ ସବେ ଇନଷ୍ଟାଗ୍ରାମରେ। ମୁଇଁ କେନ୍ତା କରମା, କମେଣ୍ଟ କରମା। ମଲ୍ଲିକ। ମୋର୍ ବି ଗୁଟେ ନୂଆ ଆକାଉଣ୍ଟ ଅଛି, ମତେ ଫଲୋ କରମା। guys, I am. ହାଏ। ଆଗୋ ମା, ତ ଟିକେ ଭିଡିଓ ଇନକେ ଟିକେ ଆଗ। ଚାଲ, ଟିକେ ଫଟୋ ହେବ, ଚାଲ, ଚାଲ, ଚାଲ। ନା, ଆଉ ଦେଖ, ମୋର୍ ମା ଏ ଦେଖ। ଚାଲ, ତ ଲୁହୁ ଟିକେ ନେବି। ଏଇଟା ମୋର୍ ମା ଏ ଦେଖ, ମୋର୍ ଭାଇ। And this is Quatu and this is Rengtu, your YouTuber. अरे, ये टोबो। इसका नाम टोबो है। इधर ना टोबो है, टोबो। This is टोबो, ये टोबो ने बोली। କେନ୍ତା ଲାଗଲା ଆମର୍ ଭିଡିଓ ଟିକେ ସମସ୍ତେ କମେଣ୍ଟ କରବେ। ଇଟା ଖାଇବାର୍ ଲାଗି ସଭେ ଘରେ ଇଟା ମା ବାପା ବାଢୁଛନ୍, ଭାତ୍ ତୁନ୍ ସବକେ ଦଉ। ଇଟା ହଉଛେ ମୋର୍ ବଡ଼୍ ଦିଦି ଆର୍ ଜିଜୁ, ବଏଲେ ଇ ଫଟୋ ହଉଛେ ତାଙ୍କର୍ ରିଙ୍ଗ ସେରିମନିର ଫଟୋ। ତ ମୁଇଁ ଭିଡିଓରେ ଟିକେ ଦେଖେଇଦେଲି ହଲ୍‌ରେ ଥିଲା ବେଲେ। Hello guys. ମତେ ଫଲୋ କରବ। ମୋର୍ ନାଁ ହଉଛେ ସଙ୍ଗୀତା। ମୋର୍ ଇନଷ୍ଟା ଆଇଡି ହଉଛେ ମଲ୍ଲିକ ସଙ୍ଗୀତା। ନୂଆଖାଇ ଜୁହାର, ମତେ ଫଲୋ କରବ ସଭେ। ସବକେ ଆମର୍ ଆଡୁ, ଆମର୍ ଘରର୍ ଆଡୁ ସବକେ ନୂଆଖାଇ ଜୁହାର। ସବକେ ନୂଆଖାଇ ଜୁହାର, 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 ଜୁହାର। ଯେତେ ଅଛ ସମସ୍ତେ। କେନ୍ତା ହଉଛନ୍ ଦେଖ ତ ଇମାନଙ୍କୁ, ଇନଷ୍ଟାରେ ଫଲୋ କଲେ କେନ୍ତା ହଉଛନ୍ ଦେଖ। ପାଗଲ ହେଇଗଲେ ସବୁ। ଇନଷ୍ଟାରେ ଫଲୋ କର। ଏ ବାହାରେ ଆବ। ହଁ, ଇନ, ଇନ, ଇନ ଗୁଟେ ଆମା। ମୋବାଇଲ ଇନ ଆମା, ଲାଇଟ୍ ବନ୍ଦ ହଉଛେ, ଏଥିଲାଗି। ବାପା ଦିଦି ମୋବାଇଲ ବନ୍ଦ ଅଛି। ଆରେ ବାହାରେ ଚାଲ, ଗୁଟେ ସେଲଫି ହେବା ଆଇଫୋନ। ଆମର୍ ନାଚିର ଯେ ଯେ ଫ୍ୟାନ୍ ଅଛ ସମସ୍ତେ ମତେ ବି ଫଲୋ କରବ। ଏ ପାପଡ଼ ଆନଲୁ ରେ ମା। ଆମେ ଖାଲି ନୂଆଖାଇ ଜୁହାର କରମୁ ସମସ୍ତଙ୍କୁ, ଆମର ପରିବାର ତରଫରୁ। ମୋର୍ ଆଉ ମୋର୍ ପରିବାର ତରଫରୁ ସମସ୍ତଙ୍କୁ ନୂଆଖାଇ ଜୁହାର। ଜୟ ମା ସମଲେଇ କି ଜୟ। କେନ୍ତା ଲାଗଲା ଭିଡିଓରେ ବତାବେ। ସବକେ ଚିହ୍ନିଛ କାଏଁ ଯେ ନା? ମୋର୍ ଆଇଡି ଟିକେ ଫଲୋ ଚିହ୍ନି ଯିବ। ଇନଷ୍ଟା ଆଇଡି ମଲ୍ଲିକ ସଙ୍ଗୀତା। ଇମାନେ ଖାଲି ଇ ଭିଡିଓରେ ଖାଲି ଇନଷ୍ଟା ଆଇଡି ଫଲୋ କରବ ବୋଲି କହୁଛନ୍। ହେଲା। ତ ଏବେ ଆମେ ଖାନା ପିନା କରମୁ। ଖାନା ପିନା ଷ୍ଟାର୍ଟ କରମୁ। ଇନ ବସ, ତୋ ବାପା ଇନ ବସ। ନାଇଁ, ନାଇଁ, ତଲେ ନାଇଁ। ଆମେ ତିନି। ତ ଇଟା ଥିଲା ଆମର୍ ଖାନା ପିନା। କେତେଟେ ଭୋକ୍ ଲାଗୁଥିଲା ବହୁତେ, ଖାଏମି, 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 ଖାଏମି ବୋଲୁଥିଲି, ଲେକିନ୍ ମୁଇଁ କିଛି ଖାଇ ନି ପାରଲି, କେନ୍ତା ଯେ ପେଟ୍ଟା ମୋର୍ ଖାନା ଦେଖିକିନା ମୋର୍ ପେଟ୍ ଭରିଗଲା। ତ ଇଟା ପୁରା ସବ୍ ଖାଇବାର୍ ଲାଗି ମାତି ଯାଇଛନ୍। ଦେଖ କେନା ଖାଉଛନ୍ ଯେ ଭୁକା ଭୁକି ହେନ୍ତା। ଇଟା ଗୁଟେ ଦେଖ, ଆମର୍ ବାବୁକେ ପଟ୍ ଭୁକା ଏ, କୁକୁର୍ ଏ, ବହୁତ ଉତ୍ପାତ ହେସି, ବହୁତ ବେଲେ ବହୁତ। କେ ନୂଆଖାଇ ଜୁହାର। ଆପଣମାନେ କେନ୍ତା କରି ମନାଲେ, କମେଣ୍ଟ କରବେ। ମାନେ ଯେତେ ଅଛନ୍ ମୋର୍ ନୁ ସବୁ ବଡ଼ ଲୋକକେ, ବଡ଼ ବଡ଼ଖା, ଯେତେ ଯେତେ ସମସ୍ତେ ଯିଏ ବି ଅଛ, ସବକେ ମୋର୍ ପଶ୍ଚିମ ଓଡ଼ିଶାର ଯେତେ ବି ସଭେ ଅଛ, ସବକେ ନୂଆଖାଇ ଜୁହାର। ଆମେ କେନ୍ତା ମନାଲୁ ଯେ ତ ଆପଣମାନେ ଦେଖିଥିଲେ। ଆପଣମାନେ କେନ୍ତା ମନାଲେ ଯେ ମତେ କମେଣ୍ଟ କରବେ। ମୋର୍ ନୂଆ ଡ୍ରେସ୍ ଦେଖ, ମୁଇଁ ବି ନୂଆଟା ପିନ୍ଧିଛେଁ। ତ କାଣା କହେମି ଆଉ? ନୂଆଖାଇ ହେଉଛେ ଗୁଟେ ଏନ୍ତା ପରବ୍, ଯେନ୍ଟାକି ମତଲବ୍ ସମସ୍ତେ ଯେତେ ଗାଲି ଝଗଡ଼, ଯେତେ ଯାହା ଲାଗିଥିଲେ ବି ନୂଆଖାଇ ଦିନ ସବ୍ ଏକ୍ ହେଇକିନା ନୂଆ ଖାଇସନ୍। ଆଉ ନୂଆଖାଇରେ ସବୁଥିରୁ ମେନ୍ ଚିଜ୍ ହେଉଛେ ସେଟା କୁରା ଚୁରା। ସେଟା ଖାଇ ସାରିଲା ପରେ ସବୁ ଛୋଟ୍ ମାନେ ସବୁ ବଡ଼ ମାନିକେ ଜୁହାର କରସନ୍। ତ ହେଟା ହିଁ ଏ। ଆର୍ ସଭେ ମିଶିକିନା ଖାଏସନ୍। ଆଉ କାଣା କରସନ୍ କି? ହଁ, ଆଉ ଘରେ ଏତେ କାମ୍, ଏ ବାଗୋ ନି କହ, ବହୁତ ସାରା କାମ୍ ଥିସି। ଘର୍ ଦୁଆର୍ ପୁରା ଟିଖି ନିଖିନୁ ସଫା କରବାର୍କେ ପଡ଼୍ସି। ଆର୍ ବି କିଛି କିଛି ମତଲବ୍ ନୂଆ ଧାନ୍ ଧୁନି କାଣା, ନୂଆ ଧାନ୍ ବି ଘିନସନ୍, ସମଲେଇ ମା'କେ ବି ପୂଜା କରସନ୍ ହେଦିନ। ତ ହେନ୍ତା ଆମେ ଏନ୍ତା ମନାଲୁ ନୂଆଖାଇ। ଆପଣମାନେ କେନ୍ତା ମନାଲେ, କମେଣ୍ଟ କରବେ। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲା ତ ଗୁଟେ ଲାଇକ୍ କରବେ, ସେୟାର କରବେ ଆଣ୍ଡ ସବସ୍କ୍ରାଇବ୍ ବି କରିଦେବେ। ବାଏ ବାଏ। ଭିଡ଼ିଓକେ ଇନ ଏଣ୍ଡ କରୁଛେଁ। ଭିଡ଼ିଓ ଯଦି ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ ବି କରିଦେବେ। ଆଉ ଆପଣମାନେ କେନ୍ତା ନୂଆଖାଇ ମନାଲେ ଯେ କହେବେ। ସବକେ ନୂଆଖାଇ ଜୁହାର, ନୂଆଖାଇ ଜୁହାର, ନୂଆଖାଇ ଜୁହାର।